ହାଏ, ନମସ୍କାର। ମୁଇଁ ଆପଣଙ୍କର ସୁରତ। ମୁଇଁ ଆର୍ ଗୁଟେ ବ୍ଲଗ୍ ନେଇକରି ଆସିଛେଁ। ମୁଇଁ ଆଜି ମୋର୍ ସାଙ୍ଗ ଘରକେ ଯିବାର ଅଛି, ଆରୁ ସେ ଲାଷ୍ଟ ତକ୍ ବନି ରହ, ଭିଡ଼ିଓନେ ଦେଖେଇଦେମୁ ମୋର୍ ସାଙ୍ଗର ଘର। ତ ଆମେ ବାହାରି ପଡ଼ଲୁ ଆମର୍ ଦୁଇ ଭାଇ ସାଇକେଲେ। ମୋର୍ ସାଙ୍ଗ ଗୁଟେ ଫୋନ୍ କଲା, ଆସରେ, ଆମେ ଏଇନେ କାମ୍ କରୁଛୁ ବୋଲଲା କି ଆମେ ଯାଉଛୁ ସେ ଭେଟି। ଭିଡ଼ିଓନେ ଲାଷ୍ଟ ତକ୍ ବନେଇ ରହ, ମୁଇଁ ମୋର୍ ସାଙ୍ଗକେ ଦେଖା। ଯାତ୍ରା କାମ୍ କରସୁଁ ଆମେ ତାର୍ ସାଙ୍ଗେ ମିଶିକି। ବେଲସା ମାରସୁଁ ଗାଇଜ୍ ଗାଡ଼ିନେ, ଟ୍ରାକ୍ଟର, ଟ୍ରାକ୍ଟର। ଲାଷ୍ଟ ତକ୍ ଭିଡ଼ିଓ ଦେଖ, ଆମେ ଯାଉଛୁ, ଦେଖେଇଦେମୁ ବେଲସା ମାରବାଟା। ଆମେ ପହଞ୍ଚି ଗନୁ ଉର୍ଲାଦନି ବ୍ରିଜ୍। ଦେଖି ପାରୁଥିବ, ପଛଆଡ଼େ ବ୍ରିଜ୍ ଅଛେ ଯେ ନାଇଁ ଦିଶବାତା। ତ ଆମେ ସେ ପାଖକେ ପହଞ୍ଚି ଗନୁନେ, ଆରୁ ଅଧା ଘଣ୍ଟା ଗଲେ ଯେନ୍ଟା କି ସାକୁସ୍ ନଦୀ ବସନ୍, ସେ ନଦୀନେ ଆମର୍ ଟ୍ରାକ୍ଟର ଆନିଛନ୍, ସେ ଲଗେ ଭେଟି ଯାଉଛୁଁ ହେଲା, ଦେଖେଇଦେମି। ଇଟା ଉର୍ଲାଦନ ବ୍ରିଜ୍ ଛକ୍। ଇଆଡ଼େ ଗଲେ ଆମର୍ ବସ୍ତି, ଆର୍ ଇଆଡ଼େ ଗଲେ ଆମର୍ ସାକୁସ୍ ନଦୀ। ତ ଯାଉଛୁଁ ଆମେ। ହଁ। ତ ଗାଇଜ୍, ଇଆଡ଼େ ଆମର୍ ସେ ନଦୀ ଅଛେ କି ନି, ସେ ନଦୀକେ ଯିବାର୍ ଲାଗି ଆମେ ଇ ରାସ୍ତା ସର୍ଟକଟ୍ ମାରୁଛୁଁ, ଯେନ୍ଟା ଜଙ୍ଗଲ ଦେଇ ଯାଉଛୁଁ ଗାଇଜ୍। ଜଙ୍ଗଲେ ତ ନାଇଁ, ସେ ଆଗରେ ଯା କରସୁଁ। ଦେଖ, ଏଇଟା ଆମର୍ ମିଶୁ, ଆର ଏଇଟା ଟ୍ରାକ୍ଟର ତାକରଟା, ଆର ସେଇଟା ଆମର୍ ସାଙ୍ଗ। ମିଶୁର ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଅଛେ, ଟ୍ରାଇବ୍ ବ୍ଲଗର ନୀଲୁ, ଯେନ୍ଟା କି ତମେ ସ୍କ୍ରିନ୍ରେ ଦେଖିବ, ଆଉ ତାକେ ସବସ୍କ୍ରାଇବ୍ କରବ। ତ ଇନେ କାମ କରି ସାରଲା ପରେ ଗୁଟେ ଟ୍ରଲି ନେଇକରି ଘରକେ ଯିମୁ। ହ୍ୟାଲୋ ଗାଇଜ୍, ଆମର୍ କାମ ସରଲା। ଟ୍ରାକ୍ଟର ଡେଲେ ଦି ସାରିଲୁ, ଆରୁ ଯାଉଛୁଁ। ତ ଗାଇଜ୍, ତମେ ଦେଖି ପାରୁଥିବ ପଛଆଡ଼େ ଆମର୍ ଟ୍ରାକ୍ଟର ଯାଉଛେ, ଆମେ ବି ସେନେ ନଦୀ ଦେଖି କରି ଗନୁ। ହଁ, କାଲି କିନି ହେନେ ଯିମୁ ବୋଲେ ହେଇଥିଲା ରେ। ସିଆଡ଼େ ଯିମୁ ନେ। କାଲି କିନି ହେନେ ହେଇଥିଲା। ଆର୍ ଏଇଟା ଆମର୍ ସାଙ୍ଗ ପଟେଲ, ତାକର୍ ଗାଁ ଘରକେ, ତାର୍ ବେଡ଼େ ଘରକେ ଯିବୁ ପଟେଲ। ହଁ, ହ୍ୟାଲୋ କର, ହ୍ୟାଲୋ, ଲାଇକ୍ ଦିଅ ବୋଲ। ଇଟା ପଟେଲ ଆଜ୍ଞାକେ ପହଞ୍ଚେଇ ଦେବ, ପଟେଲ ଆଜ୍ଞାକେ ଭିଡ଼ିଓ ପହଞ୍ଚେଇ ଦେବ। ସୁରତର ଆଜ୍ଞାକେ। ହ୍ୟାଲୋ ଗାଇଜ୍, ତ ଆମେ ଟ୍ରାକ୍ଟରନେ ଆସିକରି ସେ ବାଲୁ ଲେଦଲା ପରେ ଆମେ ପଲେଇ ଆଇନୁ ଆମର୍ ସାଙ୍ଗ ଘର୍ ଗାଁ, ଯେନ୍ଟା କି ତାକର୍ ଘର୍ ପଛଆଡ଼େ ଦିଶୁଥିବା। ତ ଇନେ ଖାଇମୁ ପିଇମୁ, ଆର୍ ଥରେ ବାହାରିମୁ। ବାହାରିଲା ପରେ ଆର୍ ଗୁଟେ ଟ୍ରିପ୍ ଆନମୁ, ଗୁଟେ ଟ୍ରିପ୍ ଆନଲା ପରେ ରହେବା ନେ ଗାଇଜ୍, ଆମରଟା ସରିଯିବା। ଦେଖ, ଇଟା ଆମର୍ ସାଙ୍ଗର୍ ଗାଁ। ଏବେ ଖାଇସାରନୁ, ଏବେ ଟ୍ରାକ୍ଟର ଧରମୁ, ଚାଲମୁ ସିଧା ଆମର୍ ଗାଁ। ଆମର୍ ଗାଁନୁ ଆରୁ ଆମେ ରହିମୁ, ଆଉ ଟ୍ରାକ୍ଟର ରହିବା।